ସାବିତ୍ରୀ ତ ସରିଯାଇଥିଲା, ହେଲେ ରହିଯାଇଥିଲା ଫ୍ରିଜ୍‌ଥି କିଛି ଫଲ୍। ଭାବଲି କାଣା କରବି। ଭାବୁ ଭାବୁ ଭାବିଦେଲି କରିଦେସି ଆଜି ଫଳ ମିଶା ବିଲାତି ଖଟା। ଚାଲ କର୍ମା ଫଳ ମିଶା ବିଲାତି ଖଟା। ପହିଲା ବିଲାତିକେ ଛୋଟ ଛୋଟ ପିସ୍‌ଥି କାଟିଦେମା, ଅଙ୍ଗୁରକେ ନେମା, ନଡ଼ିଆକେ ବି ଛୋଟ ଛୋଟ ପିସ୍‌ଥି କାଟିଦେମା, ଗୁଟେ ଆପୁଲ ନେଇକିନା ସେଟାକେ ଛୋଟ ଛୋଟ ପିସ୍‌ଥି କାଟିଦେମା, ଗୁଡ଼ ଟିକେ ନେମା। ତାପରେ ତାୱା ଯେତେବେଲେ ଗରମ ହେଇଯିବା, ସେନେ ତେଲ ଟିକେ ଦେଇକିନା ଟିକେ ଛୁଙ୍କ ପକାବାର୍ ଲାଗି ଟିକେ ପଞ୍ଚ ଫୁଟଣ ନେମା, ଦୁଇ ତିନିଟା ତେଜପତ୍ର ନେମା, ଚାରି ପାଞ୍ଚଟା ଶୁଖା ଲଙ୍କା ନେମା, ଟିକେ ଭୁର୍ସୁଙ୍ଗା ପତ୍ର ଦେଇକିନା ଛୁଙ୍କ ଟିକେ ଦେଇଦେମା। ତାରପରେ ବିଲାତି ଯେନ୍ କାଟିକିନା ରଖିଥିମା, ସେତାକେ ପକାମା। ସେନେ ନିଜର ସ୍ୱାଦ ହିସାବଥି ଟିକେ ନୁନ୍ ଦେମା। ତାପରେ ହଳଦୀ ଟିକେ ଦେଇକିନା ତାକେ ସିଝବାର୍ ଲାଗି ଟିକେ ଛାଡ଼ିଦେମା। ଯେତେବେଲେ ଟିକେ ସିଝିଯିବା, ସେତେବେଲେ ଆମେ ଯେନ୍ କାଟିକିନା ରଖିଥିବା ନଡ଼ିଆ, ଆପୁଲ, ଅଙ୍ଗୁରକେ ପକେଇଦେମା। ସେତାକେ ଫେର୍ 5-10 ମିନିଟ୍ ଲାଗି ସିଝବାର୍ ଲାଗି ଛାଡ଼ିଦେମା। ଯେତେବେଲେ ସେଟା ଟିକେ ସିଝିଯିବା, ସେନେ ଆଣିକିନା ଗୁଡ଼କେ ପକେଇଦେମା। ଗୁଡ଼ ଫେର୍ ପକେଇ ସାରିଲା ପରେ ଲୋ ଫ୍ଲେମ୍ଥି 5 ମିନିଟ୍ ଲାଗି ଫେର୍ ସିଝାମା। ତାପରେ ରେଡ଼ି ହେଇଗଲା ଆମର୍ ବିଲାତି ଖଟା। ତମେମାନେ ଇଟାକେ କରିକିନା 8 ଦିନ ଯାଏ ଫ୍ରିଜ୍ରେ ରଖିକିନା ଫେର୍ ଖାଇପାରବ। ତମକେ ମାନକେ କେନ୍ତା ଲାଗଲା, ମତେ ବତାବ। Thank you for watching.